ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। ଆଜ୍ କାନା ମୁଇଁ ଇଟା ଗୁଟେ 44 ସାଇଜ୍‌ର ବ୍ଲାଉଜ୍ ବନାବାର୍ ଅଛେ। ଆଉ ମତେ ଇଟା ବ୍ଲାଉଜ୍ କାଟବାର୍ ଲାଗି ନା କପଡ଼ା ପହେଲା ଛାଟ୍ କରି ଲାଗ୍ସି, କାଏଁଯେ କପଡ଼ା ଯେନ୍ତା ଚଉତା ହେଇଥିସି ନା, ସେଥି ସେ ଚଉତଲା ଚିହ୍ନା ମାନେ ଥିସି ନ, ସେଥିର୍ ଲାଗି କଟିଂ କଲା ବେଲେ ବହୁତ୍ ଅସୁବିଧା ହେସି। ତ କପଡ଼ା କାଟବାର୍ ଆଗରୁ ପହେଲା କପଡ଼ାକେ ଛାଟ୍ କରି ଲାଗ୍ସି। ଆଉ ଏଟା ଜଣକର୍ ମତେ ଦୁଇଟା ବ୍ଲାଉଜ୍ ସିଲେଇକେ ଦେଇଛନ୍, ଯେନ୍ଟାକି ମତେ ଆଜି କାଟବାର୍ ଅଛି, ଆଉ ସେ ବ୍ଲାଉଜ୍ ବହୁତ୍ ଜଲ୍ଦି ତାହାକୁ ସିଲେଇ କରି ଦେବାର୍ ଅଛି। ତ ମୁଇଁ ଏଇଟା ଝଟପଟ୍ ଏଖେନ୍ ଆଇରନ୍ ଉନା ଦେଇକରି କାଟବାର୍‌କେ ରେଡ଼ି ହୋଇଗଲିନ। ଏ ବ୍ଲାଉଜ୍‌ଟା ଗୁଟେ ବ୍ଲାଉଜ୍ ହାଇନେକ୍ ବାଲା ଡିଜାଇନ୍‌ର ବନାବାର୍ ଅଛି, ଆଉ ଗୁଟେ ବ୍ଲାଉଜ୍ ସୋ ସିମ୍ପଲ୍ ଯେନ୍ତା ବନାସୁଁ ହେନ୍ତା ବନାବାର୍ ଅଛି। ତ ଇମାନେ ମତେ ଇଟା ପହେଲା ଆସିକରି ଦେଇଛନ୍, ମାନେ ମୋର୍ ଭିଡ଼ିଓ ଦେଖଲେ ଆଉ ସେମାନେ ଆସିକରି ଦେଇଛନ୍ ଯେ ମାନେ ଭଲ୍ ଲାଗଲା ବ୍ଲାଉଜ୍ ମାନେ ତୁମର୍, ମାନେ ଯେନ୍ତାଟା ବି ବନଉଛ ସେଟା ଭଲ୍ ଲାଗଲା। ଆଉ ସମସ୍ତେ କହୁଛନ୍ କି ତୁମର୍‌ନର୍ ବ୍ଲାଉଜ୍ ମାନେ ପିନ୍ଧଲେ ଫିଟିଂ ଆସୁଛେ କହିକରି। ଅଲଗାନର୍ ବ୍ଲାଉଜ୍ ମାନେ କେତେ ଜାଗାରେ ପିନ୍ଧି ଦେଖଲୁନ, ଭଲ୍ ନି ହେବାର୍, ତୁମର୍‌ଟା ପିନ୍ଧଲେ ଭଲ୍ ହଉଛେ କହିକରି ଆଉ ସେଥିର୍ଲାଗି ଆନିଛନ୍। କିନ୍ତୁ ଦେଖମା, ତାଙ୍କର୍ ବ୍ଲାଉଜ୍ ତ ବନଉଛେ, କେନ୍ତା ହେବା ଯେ ସେମାନେ କାନୁ ବତାବେ। ଆଉ ଏଇ ଜାଗାନେ କାଟୁଛେ ନା, ଏଇଟା ଆମର୍ ରାସ୍ତା ଆଡ଼ରେ ବାଟ୍, ଯେନ୍ଟା କି ଖରା ସିଆଡ଼େ ଢଲି ଗଲାନ ବେଲେ ସିଆଡ଼ୁ ଖରାଟା ପଡୁଛେ। ଆଉ ଏଇଟା ଅଡ଼େଇ ଦେଲେ ମୁଇଁ ଥାପ୍ ନି ପାଇ, ଆଉ ଭିଡ଼ିଓ ଥି ପଲେଇ ଆସିଛେ। ଏଇଟା ମୁଇଁ ମାର୍କିଂ କରି ସାରି ଦେଲିନ, ତାହାର୍ ପଛ୍ ସାଇଡ଼୍ ଆଉ ସାମ୍ନା ସାଇଡ଼୍‌ଟା। ସେ ବ୍ଲାଉଜ୍ ଏ ଯେନ୍ଟା କି ମୁଇଁ କହୁଥିଲି, ଗୁଟେ ହାଇନେକ୍ ବ୍ଲାଉଜ୍ ଡିଜାଇନ୍ ଅଛେ। ତ ଏଇ ବ୍ଲାଉଜ୍‌ଟା ମତେ ହାଇନେକ୍ ବନାବାର୍ ଅଛେ, ଆଉ ଗୁଟେ ଅଛେ ପ୍ଲେନ୍ ବ୍ଲାଉଜ୍। ତ ଯଦି ଦୁହିଟା ଏକା ପ୍ଲେନ୍ ବ୍ଲାଉଜ୍ ହେଇଥିତା ତ ମତେ ଆସାନ୍ ହେଇଥିତା, ଦୁହିଟା ମୁଇଁ ସାଙ୍ଗେ କାଟି ପାରିଥିତି। କିନ୍ତୁ ଦୁଇଟା ଅଲଗା ଅଲଗା ଡିଜାଇନ୍‌ର ବ୍ଲାଉଜ୍ ହେଇଗଲା, ସେଥିର୍ଲାଗି ମତେ ଅଲଗା ଅଲଗା କାଟିକ୍ ପଡ଼ଲା। ହେନ୍ତା ହେଲେ କାଁ କରବ, ଟିକେ କାମ୍ ବଢ଼ିଯିସି। ଆଉ ଏକା ଡିଜାଇନ୍‌ର ଥିବା ନା ହେଲେ ଭଲ୍ ହେସି, ସାଙ୍ଗେ ଦୁଇଟା ବ୍ଲାଉଜ୍ ବି କାଟି ହୋଇଯିସି। କିନ୍ତୁ କାଁ କର୍ମା, କିଛି କଥା ନାଇଁ, ମାନେ ଗ୍ରାହକ୍ ଯେନ୍ଟା ଚାହୁଁଛନ୍ ସେଟା ତାଙ୍କର୍ ହିସାବ୍ ଥି ହେବାର୍ କଥା। ତାମାନେ ପହେଲା ଖୁସ୍ ହଉନ୍, ଆମେ ହେଟା ଚାହେସୁଁ, ମାନେ ମୁଇଁ ହେଟା ଚାହେସି, ତାମାନେ ଖୁସି ହେବାର୍ କଥା। ଆଉ ନା ମୁଇଁ ଟାଇମ୍‌କେ ଧ୍ୟାନ୍ ନି ଦିଏ କି କେନ୍ଟା କେତେ ଟାଇମ୍ ଲାଗଲା। ହେସି, ମାନେ ଜଲ୍ଦି ହେସି କହେବାରେ, କିନ୍ତୁ ଟାଇମ୍‌କେ ଧ୍ୟାନ୍ ଦେବ ନା, ପହେଲା ନା ସିଲାବାର୍ ଥି ପହେଲା ଫିନିସିଂକେ ଧ୍ୟାନ୍ ଦେବାର୍ କଥା। କାଏଁଯେ ଜଣେ ପଇସା ଖର୍ଚ୍ଚା କରୁଛେ, ହାମକୁ ସିଲେଇ ଦଉଛେ, ତ ତାହାର୍ ମାନେ ଖୁସି ଥିବାର୍ କଥା ପହେଲା, କି ମାନେ ପହେଲା ଭଲ୍ କରିକରି ତାହାକେ ଦେବାର୍‌ଟେ ଆଉ ତାହାକେ ପସନ୍ଦ ଲାଗ୍‌ବାର୍‌ଟେ। ତ ମତେ ଦୁଇଟା ବ୍ଲାଉଜ୍‌ର ଥିଲା ବେଲେ ହାତ୍‌ଟା ନା ଦୁଇଟାର୍ ଏକା ଥିଲା, ସେଥିର୍ଲାଗି ମୁଇଁ ସେଥିର୍ ହାତ୍ ଆଉ ଏଥିର୍ ହାତ୍‌ଟା ନା ଏକା ସାଙ୍ଗେ କାଟି ପକାଲି। ତ ମୋର୍ ଦୁଇଟା ବ୍ଲାଉଜ୍‌ର ହାତ୍ କଟିଂ ବି ସରିଗଲା। ତ ଏଖେନ୍ ମତେ ଇ ରେଡ଼୍ ବ୍ଲାଉଜ୍‌ର ବଡି କଟିଂ କରବାର୍ ଅଛେ, କାଏଁଯେ ମୁଇଁ ଗୁଟେ ବ୍ଲାଉଜ୍‌ର କଟିଂ କରିଛେଁ, ଆଉ ଗୁଟେ ବ୍ଲାଉଜ୍‌ର ବାକି ଅଛେ। ତ ମୋର୍ ଦୁଇଟା ବ୍ଲାଉଜ୍‌ର ବ୍ଲାଉଜ୍ କଟିଂ ସରିଗଲା, ଏବେ ଖାଲି ସିଲାବାର୍ ଅଛେ। ତ ବାଏ ବାଏ, ମିଲମା ନେକ୍ସଟ ଭିଡ଼ିଓରେ। ଆଉ କେନ୍ତା ଲାଗଲା ସିଓର କମେଣ୍ଟ କରବ। Bye bye.